ଆକାଶବାଣୀ ସମ୍ବଲପୁର। ଜୁହାର। ଆଞ୍ଚଲିକ ଖବର ପଢୁଛନ୍ ଅତୀଶ କୁମାର ଶତପଥୀ। ଏପ୍ରିଲ 1 ତାରିଖ ଓଡ଼ିଶା ଦିବସନୁ ଏପ୍ରିଲ 14 ତାରିଖ ଓଡ଼ିଆ ନୂଆ ବଛର ତକ୍ ଓଡ଼ିଆ ପକ୍ଷ ପାଲନ କରବାର୍‌କେ ରାଜ୍ୟ ସରକାର ଘୋଷଣା କରିଛନ୍। ଇ 14 ଦିନ ଭିତରେ ସରକାରଙ୍କର ତରଫୁ ରାଜ୍ୟ ସ୍ତରନୁ ମୂଲ କରିକରି ବ୍ଲକ ସ୍ତର ତକ୍ ଭିନ୍ ଭିନ୍ କାର୍ଯ୍ୟକ୍ରମ ହେବା। 1 ତାରିଖ ଓଡ଼ିଶା ପ୍ରଦେଶ ଗଠନ ଦିବସ, 2 ତାରିଖ ଶିଶୁ ବାଟିକାନ ନାଁ ଲେଖା, 3 ତାରିଖ ଆମ ପୋଷାକ ଆମ ପରିଚୟ କାର୍ଯ୍ୟକ୍ରମ ବାଗିର୍ 14 ଦିନ ଯାକ ଖାସ୍ କାର୍ଯ୍ୟକ୍ରମମାନ ଆୟୋଜନ କରାଯିବା ବୋଲି ସଂସ୍କୃତି ମନ୍ତ୍ରୀ ସୂର୍ଯ୍ୟବଂଶୀ ସୂରଜ ସାମ୍ବାଦିକ ସମ୍ମିଳନୀଥି ସୂଚନା ଦେଇଛନ୍। 2 ସପ୍ତାହ ଧରିକି ଆମେ ଓଡ଼ିଆ ପକ୍ଷ ପାଳନ କରିବୁ। ପ୍ରଥମ ଥର ପାଇଁ ପାଳନ ହେବାକୁ ଯାଉଛି। ଓଡ଼ିଆ ଜାତି ଭିତରେ ଆଉ ଥରେ ଓଡ଼ିଆତ୍ୱ ଭାବନାକୁ ଫେରାଇ ଆଣିବା, ଓଡ଼ିଆତ୍ୱ ଭାବନାର ଜାଗରଣ କରିବା, ଏସବୁକୁ ଆଖି ଆଗରେ ରଖିକି ଓଡ଼ିଆ ପକ୍ଷ ପାଳନ କରିବାର ପ୍ରସ୍ତାବ ଏ ବିଭାଗ ମାନ୍ୟବର ମୁଖ୍ୟମନ୍ତ୍ରୀ ମହୋଦୟଙ୍କୁ ଦେଇଥିଲା। ମାନ୍ୟବର ମୁଖ୍ୟମନ୍ତ୍ରୀ ମହୋଦୟ ସଦରେ ତାହାକୁ ଗ୍ରହଣ କରିଥିଲେ ଏବଂ ଅନ୍ୟାନ୍ୟ ବିଭାଗ ଗୁଡ଼ିକୁ ମଧ୍ୟ ଏଥିରେ ସାମିଲ କରାଇଥିଲେ। ଓଡ଼ିଆ ପକ୍ଷ ପାଲନକେ ନେଇକରି ମନ୍ତ୍ରୀ ଶ୍ରୀ ସୂରଜଙ୍କର ଅଧ୍ୟକ୍ଷତାଥି ଗଲାକେ ଲାଭାସି ଜରିଏ ଗୁଟେ ପ୍ରସ୍ତୁତି ବୈଠକ ବିଲ୍ ହେଇଯାଇଛେ। ଓଡ଼ିଆ ପକ୍ଷ ବଡ଼ା ଉଷୁନାକେଥି ପାଲନ କରବାର୍ ଲାଗି ମନ୍ତ୍ରୀ ସବୁ ଜିଲ୍ଲାପାଳମାନଙ୍କୁ ନିର୍ଦ୍ଦେଶ ଦେଇଛନ୍। ଭୁବନେଶ୍ୱର ରାଜଭବନଠାନେ ରାଜସ୍ଥାନ ପ୍ରତିଷ୍ଠା ଦିବସ, ତେଲୁଗୁ ନୂଆ ବଛର ଉଗାଡ଼ି, ମହାରାଷ୍ଟ୍ର ନୂଆ ବଛର ଗୁଡ଼ି ପଡ଼ବା ପରବ ପାଲିତ ହେଇଯାଇଛେ। ଇ ଅବସରେ ରାଜ୍ୟପାଳ ଡକ୍ଟର ହରିବାବୁ କମ୍ଭମପାଟି କହିଛନ୍, ଇ ଉତ୍ସବ ଭାରତର ବିବିଧତା ଭିତରେ ଏକତା ଆଉ ଏକ ଭାରତ ଶ୍ରେଷ୍ଠ ଭାରତ ଭାବନାକେ ଆହୁରି ବରକସ୍ ଭାବେ ଦର୍ଶାଉଛେ। ଇତିହାସ ଆଉ ପରମ୍ପରାଥି ଗୁହିର୍ଥି ରହିଥିବାର ଇ ଉତ୍ସବମାନେ ଆମର ଜାତିର ସାଂସ୍କୃତିକ ବିଶେଷତ୍ୱ ଦର୍ଶାଉଛେ ବୋଲି ରାଜ୍ୟପାଳ କହିଛନ୍। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଗଲାକାଲି କଳାହାଣ୍ଡି ଜିଲ୍ଲା ଭବାନୀପାଟଣାନୁ ଅନ୍ତ୍ୟୋଦୟ ଗୃହ ଯୋଜନାର ଶୁଭାରମ୍ଭ କରିକରି 60,000 ହିତାଧିକାରୀଙ୍କୁ କାର୍ଯ୍ୟାଦେଶ ବାଣ୍ଟିଛନ୍। ଇ ଅବସରେ ସାରା ରାଜ୍ୟ ଜିଲ୍ଲା ସ୍ତରୀୟ ଆଉ ବ୍ଲକ ସ୍ତରୀୟ କାର୍ଯ୍ୟକ୍ରମମାନକେ ହିତାଧିକାରୀମାନଙ୍କୁ କାର୍ଯ୍ୟାଦେଶ ବଣ୍ଟା ଯାଇଛେ। ବଲାଙ୍ଗୀର ଜିଲ୍ଲା ଭୀମଭୋଇ ମେଡିକାଲ ଆଉ ହସ୍ପିଟାଲର ଅଡିଟୋରିୟମଠାନେ ଅନ୍ତ୍ୟୋଦୟ ଗୃହ ଯୋଜନାର ଶୁଭାରମ୍ଭ କାର୍ଯ୍ୟକ୍ରମର ସିଧା ପ୍ରସାରଣ ଦେଖବାର ସହିତ ଯୋଜନାର ଜିଲ୍ଲା ସ୍ତରୀୟ କାର୍ଯ୍ୟକ୍ରମ ହେଇଯାଇଛେ। ସ୍ୱାସ୍ଥ୍ୟମନ୍ତ୍ରୀ ମୁକେଶ ମହାଲିଙ୍ଗ ଏଥି ଯୋଗ ଦେଇକରି ହିତାଧିକାରୀମାନଙ୍କୁ କାର୍ଯ୍ୟାଦେଶ ବାଣ୍ଟିଛନ୍। ଦେବଗଡ଼ ଜିଲ୍ଲା ତିଲେଇବଣି ହାଇସ୍କୁଲ ପଡ଼ିଆ ଆଉ ରିଆମାଲ କଲ୍ୟାଣ ମଣ୍ଡପଠାନେ ଅନ୍ତ୍ୟୋଦୟ ଗୃହ ଯୋଜନାର ଶୁଭାରମ୍ଭ କାର୍ଯ୍ୟକ୍ରମର ସିଧା ପ୍ରସାରଣ ଦେଖାଯାଇଥିଲା। ଜିଲ୍ଲାପାଳ କବୀନ୍ଦ୍ର କୁମାର ସାହୁଙ୍କର ଅଧ୍ୟକ୍ଷତାଥି ହେଇଥିବାର କାର୍ଯ୍ୟକ୍ରମଥି ଯୋଜନାର ଯୋଗ୍ୟ ହିତାଧିକାରୀମାନଙ୍କୁ କାର୍ଯ୍ୟାଦେଶ ବଣ୍ଟା ଯାଇଥିଲା। ଆଏଜ୍ ସରକାରୀ ଛୁଟି ଥିବାନୁ ଭୁବନେଶ୍ୱରଠାନେ ମୁଖ୍ୟମନ୍ତ୍ରୀଙ୍କର ଜନ ଅଭିଯୋଗ ଶୁଣାଣି ବନ୍ଦ ରହେବା। ଏବା ଶୁଣାଣି ତାରିଖ ଗଣମାଧ୍ୟମ ଜରିଏ ଲୁକ୍‌କୁ ଜନେଇ ଦିଆଯିବା ବୋଲି ସାଧାରଣ ପ୍ରଶାସନ ଆଉ ସାଧାରଣ ଅଭିଯୋଗ ବିଭାଗ ତରଫୁ ସୂଚନା ଦିଆଯାଇଛି। ରାଏଜେ ଆଏଜ୍ ଇସଲାମ ଧର୍ମାବଲମ୍ବୀ ପବିତ୍ର ଇଦ୍ ଉଲ୍ ଫିତର ପରବ ପାଲନ କରାଯାଉଛେ। ମୁସଲମାନ ଭାଇ ବହେନମାନେ ଗଲା ମାସେ ହେଲା ପବିତ୍ର ରମଜାନ ମାସ ପାଲନ କରିକରି ରୋଜା ରଖୁଥିଲେ। ସୂର୍ଯ୍ୟୋଦୟନୁ ସୂର୍ଯ୍ୟାସ୍ତ ତକ୍ ଉପାସ ରହୁଥିଲେ। ଇ ମାସ ଗରିବମାନକୁ ଦାନ ଧରମ ଭିଲ୍ କରୁଥିଲେ। ଇ ଧରମ ମାସର ଆଏଜ୍ ଇଦ୍ ଉଲ୍ ଫିତର ଇଦ୍ ସାଙ୍ଗେ ଶେଷ ହେବା। ମୁସଲମାନ ଭାଇ ବହେନମାନଙ୍କର ଲାଗି ଆଏଜ୍ ଗୁଟେ ଆନନ୍ଦର ପରବ ଆଏ। ଆଜିର୍ ଦିନେ ଇଦ୍ ମୁବାରକ କହିକରି ପରସ୍ପରକେ ଅଭିନନ୍ଦନ ଜନାସନ୍। ପବିତ୍ର ଇଦ୍ ଉଲ୍ ଫିତର ଅବସରେ ରାଜ୍ୟପାଳ ହରିବାବୁ କମ୍ଭମପାଟି ରାଜ୍ୟର ସବୁ ମୁସଲମାନ ଭାଇ ବହେନମାନକୁ ଶୁଭେଚ୍ଛା ଜନେଇକରି ଶାନ୍ତି, ମୈତ୍ରୀ, ଆନନ୍ଦ, ଉଲ୍ଲାସର ପରବ ସଭେ ସାମିଲ ହେବାର୍‌କେ ଆହ୍ୱାନ ଦେଇଛନ୍। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ମୁସଲମାନ ଭାଇ ବହେନମାନକୁ ଶୁଭେଚ୍ଛା ଜନେଇକରି ସମକିରିର୍ ସୁଖ ସମୃଦ୍ଧି କାମନା କରିଛନ୍। ହିନ୍ଦୁ ନବବର୍ଷ ହନୁମାନ ଜୟନ୍ତୀ ଆଉ ରାମନବମୀକେ ନେଇକରି ସମ୍ବଲପୁର ସହର ଇହାଦେ ପୁଲିସ ଛାଉଣି ପାଲଟିଛେ। ସହରର ଫି ସମ୍ବେଦନଶୀଲ ଜାଗାମାନକେ କଡ଼ାକଡ଼ି ସୁରକ୍ଷା ବ୍ୟବସ୍ଥା କରାଯାଇଛେ। ଇହାଦେ ସହରେ ଦୁଇ କମ୍ପାନୀ ସିଆରପିଏଫ୍, ଗୁଟେ କମ୍ପାନୀ ରାପିଡ୍ ଆକ୍ସନ ଫୋର୍ସ ଆଉ 12 ପ୍ଲାଟୁନ ପୁଲିସ ଫୋର୍ସ ମୁତୟନ ରହିଛନ୍। ସମ୍ବେଦନଶୀଲ ଜାଗାମାନକେ ସିସିଟିଭି କ୍ୟାମେରା ଆଉ ଡ୍ରୋନ୍ କ୍ୟାମେରା ଜରିଏ ନଜର ରଖାଯାଉଛେ। ହିନ୍ଦୁ ନବବର୍ଷ ଉଧେ ଗଲାକାଲି ସମ୍ବଲପୁର ସହରେ ହନୁମାନ ଜୟନ୍ତୀ ଲାଗି ଧ୍ୱଜାରୋହଣ କାର୍ଯ୍ୟକ୍ରମ ହେଇଯାଇଛେ। ନୂଆପଡ଼ା ଜିଲ୍ଲା ଖଡ଼ିଆଳଠାନେ ହିନ୍ଦୁ ନବବର୍ଷ ପାଲିତ ହେଇଯାଇଛେ। ଉତ୍ସବ ପାଳନ କମିଟି ଅଧ୍ୟକ୍ଷ ବିନୋଦ ବିହାରୀ ପାଢ଼ୀଙ୍କର ଅଧ୍ୟକ୍ଷତାଥି ହେଇଥିବାର ସାଂସ୍କୃତିକ ସଭାଥି ଅତିଥିମାନେ ଜୁଆନ ପିଢ଼ି ପାଶ୍ଚାତ୍ୟ ସଭ୍ୟତାକେ ଭୁଲିକରି ସନାତନ ପରମ୍ପରା ଅନୁସାରେ ଚୈତ ମାସର ପ୍ରତିପଦା ଅବସରେ ନୂଆ ବଛର ପାଳନ କରବାର୍‌କେ ଆହ୍ୱାନ ଦେଇଛନ୍। କାଲବୈଶାଖୀର ପ୍ରଭାବଥି ଆଏଜ୍ ବୌଦ୍ଧ, ଦେବଗଡ଼, ସୁନ୍ଦରଗଡ଼ ସହିତ 14ଟା ଜିଲ୍ଲାନ ଧୁକା ଗଡ୍ଡି ସାଙ୍ଗେ 50ନୁ 60 କିଲୋମିଟର ବେଗଥି ପବନ ବହିବାର ସମ୍ଭାବନା ରହିଛେ ବୋଲି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ଅନୁମାନ କରିଛେ। ଏବା 4 ଦିନ ତକ୍ ତାତି ନାଇଁ ବଢ଼େ। ଗଲାକାଲି ରାଜ୍ୟର ସବୁ ଜିଲ୍ଲାନ ତାପମାତ୍ରା 42 ଡିଗ୍ରୀନୁ କମ୍ ରହିଥିଲା। ଏଛିନିର ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍ ଥି। ଜୁହାର।